ସବକେ ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସଭେ? ଆଶା କରୁଛେଁ ସଭେ ଭଲ୍ ଥିବ। ଆଉ ଭାଇ, ଆଜିର ଭିଡିଓ ଆମର୍ ଛୋଟ୍ ବାଏର୍ ଗୁଟେ ଅଛେ, ଆଉ ବାରି କାଣା ସବୁ ଅଛେ ମୁଇଁ ତମକେ ଦେଖାବି। ତ ଆସ ଦେଖମା ଏଇଟା। ଫାଷ୍ଟ ତ ଦେଖୁଥିବ, ଏଇଟା ଗୁଟେ କୁନ୍ଦୁରୁ ଗଛ୍ ଗୁଟେ ଅଛେ, ଯେନ୍ଟା କି ଫଲିଛେ, ଫଲବାର୍ ଏଇଟା ଷ୍ଟାର୍ଟ ହେଲାନ, ଛୋଟ୍ଟା। ତାପରେ ଏଇଟା କରଲା ଗଛ୍ ଗୁଟେ ଅଛେ, ଦେଖ ତ କେତେ ସୁନ୍ଦର ମସ୍ତ ଫଲିଛେ କରଲା। କରଲା ପତର ବି ବଢ଼ିଆ ମସ୍ତ ହେଇଛେ। ଏଟା ଗୁଟେ ହ୍ୱାଇଟ୍ ଗୁଲାପ ଫୁଲ୍ ଅଛେ। ଆଉ ଏଟା ପିଜୁଲି ଗଛ୍, ଆମେ କହେସୁଁ ତାମ। ତାମ ଗଛ୍ ଗୁଟେ ଅଛେ, ଦେଖ। ଛୋଟ୍ ଛୋଟ୍ ଅଛେ, ଫଲଲାନ, ଫଲବା ଷ୍ଟାର୍ଟ ହେଇଛେ ଏଇଟା। ଆଉ ଆମର୍ ଏଇଟା ଛୋଟିଆ ବାଏର୍, ଏଇଟା ଗୁଟେ ଆମ୍ ଗଛଟେ ଅଛେ, ହେଲା। ଆଉ ଏଇଟା ଦେଖିପାରୁଥିବ, ଆମର ଏନ୍ତା ବାଏର୍ ଅଛେ। ବାଏର୍ ସେଆଡ଼େ ନଏଦ୍ ଅଛେ, ଦେଖ, ଇବ୍ ନଏଦ୍। ଗୁଲାପ ଫୁଲ୍ କେନ୍ତା ଫୁଟିଛେ ଦେଖ। ହେଁ? କରଲା ଫଲିଛେ ବେ। ଦେଖ ତ। କାଟୁନ୍ ଲଗେ। ଏ ହେ, ଛୋଟ୍ ଛୋଟ୍ଟା ହେଇଛେ ନା? କରଲା ଛୋଟ୍ ଛୋଟ୍, ଦେଖା। ମାଖନ୍ ଶାଗ୍ ପୁରା ଫ୍ରେଶଟା। ଦେଖ, ମାଖନ୍ ପତର୍ ଏଟା। କାବେ ମା, आप खाते हो? ଆମର୍ ବାରି ଦେଖ ଭାଇ, କରଲା କେନ୍ତା ଫଲିଛେ। କୁନ୍ଦୁରୁ, କୁନ୍ଦୁରୁ, ସରି। କୁନ୍ଦୁରୁ। ଏଇଟା ଗୋଟେ ଫୁଲ୍ ଗଛଟେ। ଆଉ ଇଆଡ଼େ ମାଖନ୍ ଗଛ୍। ସେଟା ଗୋଟେ ଆମ୍ ଗଛ୍ ଗୋଟେ ଅଛେ, ଦେଖ। ଆମ୍ ଗଛଟା ଅଛେ ଏଟା। ଏଇଟା ମିର୍ଚା ଗଛ୍ ଜଗା ଯାଇଥିଲା, ଟୋଟାଲି ଗୋଟେ ବି ଫଲଲାନି, ଫୁଲ୍ ନି ହେଲା ତ ଫଲ୍ କାଣା ହେବା। ତ ଦେଖିପାରୁଥିବ ଏଇଟା, ଇନୁ ସେଟା ପୁରା ଏଇଟା ମିର୍ଚା ଗଛ୍। ଦୁଇ ତିନିଟା ମିର୍ଚା ଫଲିଛେ ବୋଧେ ଏଇଟା। ଆଚ୍ଛା, ଦେଖିପାରୁଥିବ ଏଇଟା। ବୋଧେ ଯାହା ଲାଗୁଛେ ବହୁତ ଖରା ହେଇଗଲା, ସେଥିର୍ଲାଗି ମିର୍ଚା ଫଲି ନି ପାରଲା। ଏଇଟା କୁନ୍ଦୁରୁ ଗଛ୍, ସରି, କରଲା ଗଛ୍। ଯେନ୍ ପ୍ରକାରେ କରଲା ଛୋଟ୍ ଛୋଟ୍ଟା ହେଇଛେ, ଦେଖ। ଏ ଛୋଟ୍ ଛୋଟ୍ କରଲା ସବୁ। ଏଟା ଫୁଲ୍ ଗଛ୍, ଗୋଲାପ ଫୁଲ। ହଁ ଭାଇ, ଗୁଟେ ବଡ଼େ, ଏଟା ଦେଖ ପିଜୁଲି ଗଛଟେ, ବହୁତ ବଡ଼ ହେଇଗଲାନ। ବହୁତ ଛୋଟ୍ ଥିଲା, ଛୋଟ୍ ଛୋଟ୍ ଫଲ୍ ହେଲାନ। ଆଉ କିଛି ଦିନକେ ବଡ଼ ବଡ଼ ହେଇଯିବା, ଖାଇବାର ବତର ହେଇଯିବା। ହେଲା, ଏଟା ଆମର ହେଲା ଛୋଟ୍ ବାଏର୍ ଗୁଟେ, ଦେଖିପାରୁଥ, ଛୋଟଟା ବାଏର୍। ଆଉ ତାର୍ ତଲ୍ ଆଡ଼େ ଅଛେ ନଏଦ୍। ମୁଇଁ ଦେଖେଇ ଦଉଛେ। ଟେନ୍ ଟେନ୍ ଟେନ୍, ସିଆଡ଼େ ନଏଦ୍ ଅଛେ। ଏଟା ନଏଦ୍ ଏଟା। ଏଇ ନଏଦ୍। हाँ, बोलो। किसका? किसका मोबाइल? उधर है ना, वहाँ पे है, जहाँ पे चार्ज लगाते हैं, वहाँ पे है। ତ ଦେଖିପାରୁଥିବ, ଆମର ଏଟା ଆଜ୍ ଛୋଟ୍ ବାରି କାଣା ସବୁ ଥିଲା, ସବୁ ଦେଖାଲି। ଏଟା ଅମୃତଭଣ୍ଡା ଗଛ ଗୁଟେ ଅଛେ, ନିହା ଫଲେ ବାକି। କମେଣ୍ଟ କର, ଫଲବା ହେଲେ ତମକେ ମାନକେ ପଠେଇଦେବି, ହେଲା। ଆଉ ଏନ୍ତା ଅଛେ ଆମର୍ ବାରି। ବାଏର୍ ଅଛେ, ଖଣି, ସେଟା କାମ୍ ଚାଲିଛେ, ଦେଖୁଛନ୍। ଗାଡ଼ି ଫସିଯିବା ଢୁଡ଼ା ଥି କି, ହେଁ? ଗାଡ଼ି ଫସିଯିବା। ଏଟା ମିର୍ଚା ଗଛ୍, ମିର୍ଚା ନି ଫଲଲା। ସେଟା ଗୁଟେ ମିର୍ସିଙ୍ଗା ଗଛ୍ ଅଛେ ଦେଖ, ଭୃସଙ୍ଗ ପତ୍ର ଏଟା। କାମ୍ ଚାଲିଛେ। ଆଉ ଏନେ ଶାଗ୍ ସବଜି ସବୁ ଚାଷ୍ ହେବା, ବାଇଗନ୍ ପାତର୍, ଆଲୁ, ପିଆଜ୍, ବୁଝିଲ କି ନାଇଁ? ତ ଏଇଟା ଆମେ ଦେଖିପାରୁଥିବ, ଏଇଟା ଆଉ ଗୁଟେ ମିର୍ଚା ଗଛ୍। ଏଟା ସବୁ ମିର୍ଚା ଗଛ୍ ଏ। କିନ୍ତୁ ଇ ବର୍ଷ କେନ୍ତା ହେଲା, କାଁ ହେଲା ଯେ କିଏ ଜାନେ, ବୋଧେ ବହୁତ ଖରା ହେଇଗଲା, ପାଏନ୍ ବି ଠିକ୍ ଟାଇମ୍ ଥି ଦିଆ ହେଲା, କିନ୍ତୁ ଫିର୍ ବି ମିର୍ଚା ନି ଫଲଲା। ଚାଷୀ ମାନଙ୍କର ଦୁଃଖ ତ ଏଇଟା ଭାଇ। ଏଇନେ ଦୁଇ ତିନିଟା ମିର୍ଚା ଅଛି, ମୁଇଁ ତମକେ ଯେନ୍ଟା କି ଦେଖାବି, ଦେଖୁଥିବ କେତେଟା ଗଛ୍ ଥି ଫଲିଛେ ମିର୍ଚା, ବାକି ପ୍ରାୟ ଗଛ୍ ସବୁ ଦେଖ, କାଣା ପ୍ରୋବ୍ଲେମ୍ ହେଲା କିଛି ଜନା ନି ପଡ଼ଲା। ସାର୍ ଫାର୍ ବି ଠିକ୍ ଟାଇମ୍ ଥି ଦିଆ ହେଲା, ତାପରେ ପାଏନ୍ ବି ଠିକ୍ ଟାଇମ୍ ଥି ଦିଆ ହେଲା, କିନ୍ତୁ ଟୋଟାଲି ମିର୍ଚା ଫଲଲାନି, ଫଲ୍ ହିଁ ନି, ଫୁଲ୍ ହିଁ ନି ହେଲା। ଫୁଲ୍ ହେଲେ ସିନା ଫଲ୍ ହେବା। ଦେଖିପାରୁଥିବ, ଆମର୍ ବାରିର ନଜରା ଟିକେ ଏନ୍ତା ଦେଖାଯାଉଛେ। ଆଉ ଆଜିର୍ ଭିଡ଼ିଓ ଭାଇ ଏତ୍କି ନ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ଆଉ ମୋର୍ ଚ୍ୟାନେଲ୍ରେ ଯିଏ ନୂଆ ଆସିଛେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। ତ ଆଜିର୍ ଭିଡ଼ିଓ ଏତ୍କି ନ, ରହୁଛେଁ, ଟାଟା, ବାଏ ବାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ।